ରକ୍ଷାବନ୍ଧନ ଲଭ୍, ଆଫେକ୍ସନ୍ ଆଉର୍ ସେଫ୍ଟିର ଗୁଟେ ଅନୋଖା ତିହାର ଏ। ଇଥିରେ ଗୁଟେ ଭଉଣୀଟେ, ଗୁଟେ ନାନୀଟେ ତାର୍ ଭାଇକେ ବଡ଼ା ସଉକେ ରାଖୀ ବାନ୍ଧସି। ଆର୍ ଇ ସଉକିଆ ତିହାରକେ ମନାବାର୍ ଲାଗି ମୁଇଁ ପଲେଇ ଯାଏସି ବରଗଡ଼ୁ ବାହାରି କରି ଅତାବିରାକେ। ଯେନ୍ତା ପହଞ୍ଚିସି କି ମୋର୍ ନାନୀ ଇନୁ ସିଧାସଳଖ ରାଖୀ ବାନ୍ଧି ବସନ୍। ଆର୍ ଆମେ ଇ ତିହାରର ମେମୋରିଜ୍ ରଖବାର୍ ଲାଗି ଭିଡ଼ିଓ ବନେଇ ବନେଇ, ଫଟୋ ଘିଚି ଘିଚି ଆଉ ଇ ତିହାରକେ ମନାସୁଁ। ଆଉ ଯେନ୍ତା ମତେ ମିଠାଟେ ଖୁଆସନ୍ କି ମୁଇଁ ସେ ତାକୁ ବି ସେହି ମିଠାଟା ଖୁଏଇ ନେସି ବଲ ତ। ଆଉ ଦେଖୁଛ କିନି, ଆମର୍ ପୋଜ୍ ଟିକେ ନାଇଁ ଦେଲେ ହେବା ଭାଇ ବହେନ୍? ଇ ମୁଇଁ କାଁ ହେଲା ତିନ୍ କରିଥିଲି କି ଜାନେ, ଦୁଇ ଆଡ଼େ ଦୁଇ ଦୁଇଟା ଆଙ୍ଗୁଠ୍ ବାହାର କରାବାର୍ କଥା, ଗୁଟେ ଆଙ୍ଗୁଠ୍ ବାହାର କରିଦେଲି। ମୁଇଁ ବି ସେଟା ବୁଝି ନାଇଁ ପାରଲି, ପଛେ ଆଇନେ ଭିଡ଼ିଓ ଦେଖୁଛେଁ କି ଜାନି ପାରଲି। ଆମର୍ ବଡ଼ମାନଙ୍କର୍ ସେସନ୍ ଯେନ୍ତା ସରଲା କି ତାପରେ ଆମର୍ ଭଞ୍ଜା ଭାଞ୍ଜି ମାନଙ୍କର୍ ରାଖୀ ପିନ୍ଧାପୁନ୍ଧି ଷ୍ଟାର୍ଟ ହେଇଗଲା। ଦେଖୁଛ, ପହେଲା ବଡ଼ ଭଞ୍ଜାକେ ଇଟା ବନ୍ଧା ହଉଛେ ଆମର୍ ରାଖୀ, ଆର୍ ସାନ୍ ଭଞ୍ଜା ବି ହଟ୍ କରିଥିଲେ ଯେ ମତେ ପହେଲା ବାନ୍ଧ ବୋଲିକରି, ବଡ଼ରୁ ସାନ କ୍ରମ କର୍ମା ବୋଲିକରି ତାକୁ ଟିକେ ପଛେ ବନ୍ଧା ହେଲା ବୋଲି ଟିକେ ମନ ଦୁଃଖ କରିଥିଲେ, କିନ୍ତୁ ପଛେ ସେ ବୁଝିଲେ ଆଉ ବଡ଼ା ସଉକେ ସେ ବି ବନ୍ଧେ ବୁନ୍ଧା ହେଇକରି ରାଖୀ ବାନ୍ଧି ସାରଲେ। ତାରପରେ ଆଏସି ଭାଞ୍ଜି ମାନଙ୍କର୍ ବାରି। ଭାଞ୍ଜି ମାନେ ବି ରାଖୀ ରୁଖା ବାନ୍ଧି ସାରସନ୍। ତାରପରେ ନାନୀ ମାନେ ରାଖୀ ରୁଖା ବନ୍ଧା ବନ୍ଧି କରସନ୍। ଖିରିଟେ ବନା ହେଇଥିସି ହୋ, ତାର୍ ସ୍ୱାଦ୍ ତ ପୁରା ଲାଜବାବ ଥିସି। ଭଞ୍ଜା ମାନେ ଭାଞ୍ଜି ମାନଙ୍କୁ କେଡ଼େ ସୁନ୍ଦର ସୁନ୍ଦର ଗିଫ୍ଟ ଦେଇଥିସନ୍। I Hope ଆପଣ ମାନଙ୍କର ରକ୍ଷାବନ୍ଧନ ବି ବହୁତ ବଢ଼ିଆରେ ଯାଇଥିବା। ତ ଆମର୍ ମାନଙ୍କର ତରଫରୁ ଆପଣ ମାନଙ୍କୁ।